ଇରାଶିଷ ଆଚାର୍ଯ୍ୟ ତଥା ଭାରତୀୟ ଜନତା ପାର୍ଟିର ଲୋକଙ୍କର ଆସ୍ଥା ବିଶ୍ୱାସକେ ପ୍ରକଟ କରିକରି ଯେନ୍ ଆଜ୍ଞା ମାନେ ଗଣତନ୍ତ୍ରକେ ବିଶ୍ୱାସ କରିକରି ଭାରତୀୟ ଜନତା ପାର୍ଟିକେ ଭୋଟ ଦେଇଛନ୍, ସେହି ନବଯୁବା ଆମର ଏମଏଲଏ ମାନଙ୍କୁ ବିଜେପିର ଗୁଟେ ଚାଷୀ ନେତାଟେ ଏପରି କାଉଣ୍ଟର କରିଛନ୍, ଯେନ୍ଥିର୍ ଲାଗି କି ଆଜ୍ ମା ତାରିଣୀଙ୍କର ଦରବାରରେ ବସିକରି ସେ ଆଜ୍ଞାକୁ ଦୁଇ ପଦ ଆମର ଶାଳୀନତା ଭିତରେ ଭଦ୍ରତା ରକ୍ଷା କରିକରି ସେହି ଆଜ୍ଞାକୁ ଦୁଇ ପଦ ସେହି ଚାଷୀ ନେତାକେ ଶୁଣାବାର ଅଛେ ଯେ ଯେନ୍ ଚାଷୀ ନେତା କହୁଛନ୍ ଫ୍ରିଡମ ଅଫ ସ୍ପିଚ, ଲୋକଙ୍କର କହେବାର ଯେନ୍ ମୌଳିକ ଅଧିକାର ଅଛେ, ଆମେ ଚାଷୀ ନେତା ପ୍ରତ୍ୟେକ ଲୋକକୁ ଆଗରୁ କହି ନଉଛୁ ଆଜ୍ଞା, ହାତ ଯୋଡ଼ି କରି ବିନମ୍ରତାର ସହିତ କହୁଛେ, ମୁଇଁ ପ୍ରଥମ ପ୍ରଥମରୁ କହୁଛେ ଯେ ସମସ୍ତଙ୍କୁ ମୁଇଁ ନାଇଁ କହେବା, ଯେନ୍ ମାନେ ଚାଷୀର ହକ୍ ଲାଗି ଲଢୁଛନ୍, ଚାଷୀ ସମାଜର ଉନ୍ନତି ଲାଗି ଲଢୁଛନ୍, ଚାଷୀର ଲାଗି, ଚାଷୀ ସମାଜର ହିତ କଲ୍ୟାଣ ଲାଗି ଲଢୁଛନ୍, ସେଇ ଆଜ୍ଞା ମାନଙ୍କୁ ମୋର ଚ୍ୟାନେଲ ତରଫରୁ ମୁଇଁ କୋଟି କୋଟି ନମସ୍କାର କରୁଛେ। କିନ୍ତୁ ଯେନ୍ ମାନେ ଦଳୀୟ ରାଜନୀତି କରୁଛନ୍, ବିଜୁ ଜନତା ଦଳର ଆଗଧାଡ଼ିର ନେତା ହେଇକରି ତମେ ବିଜେପି ବାଲେକୁ ବାନିବାରଟା, ଇଟା ଫ୍ରିଡମ ଅଫ ସ୍ପିଚ କୁହାଯିବା କେ? ଯେନ୍ ମାନେ କାଲି ଇଲେକ୍ସନକେ ପଇସା ବାଣ୍ଟୁଥିଲ ବିଜୁ ଜନତା ଦଳ ଜିତବା ବୋଲିକରି, ସେଇ ଲୋକମାନେ ଇହାଦେ ଚାଷୀ ନେତା ଦେଖେଇ ହେଇକରି ଆମର ନବଯୁବା ଏମଏଲଏ ଇରାଶିଷ ଆଚାର୍ଯ୍ୟଙ୍କର ଯେନ୍ ଜନତା ଦରବାର କରିଛନ୍, ସେହି ଦରବାରକେ ବାନିବାରଟା କେତେ ଦୂର ନ୍ୟାୟୋଚିତ, ଇଟା ପବ୍ଲିକ ଆଜ୍ଞା ମାନେ ବିଚାର କରବେ। ଜୁହାର ଆଜ୍ଞା, ମୁଇଁ ମହେଶ ପଣ୍ଡା ଆପଣ ମାନଙ୍କୁ ଗୁଟେ ଅନୁରୋଧ କରମି, ଲାଷ୍ଟ ତକ୍ ଦେଖୁନ୍ ଭିଡିଓକେ, ଯେନୁ ଆଜ୍ଞା ଜଣେ ଆମେ ପୁରା ପୁରା ସତ୍ୟତା ସାମନାରେ ଥୁଇମୁ, ତଥ୍ୟ ଆଧାରିତ ପ୍ରମାଣ ଭିତ୍ତିକ ଆଜିର ଭିଡିଓ ବନା ହେବା। ଆର୍ ଶେଷ ତକ୍ ଆଜ୍ଞା ମାନେ ଦେଖୁନ୍, ଯେନ୍ ମାନେ ଫେସବୁକରେ ଦେଖୁଛନ୍, ଦୟା କରି ଆମର ପେଜକେ ଫଲୋ କରୁନ୍, ଆର୍ ଯେନ୍ ଆଜ୍ଞା ମାନେ ନୂଆ କରି ୟୁଟ୍ୟୁବରେ ଦେଖୁଛନ୍, ଦୟା କରି ଲାଇକ, ସେୟାର ଆର୍ ସବସ୍କ୍ରାଇବ ଟିକେ କରବେ। କାଁ କରି ଇଟା ଗୁଟେ ଇତିହାସ ସୃଷ୍ଟି ହେବାରକେ ଯାଉଛେ ଆଜିର ଇ ଅଧ୍ୟାୟଟା। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଆମେ ଯେନ୍ ଆଜ୍ଞା ପହଲା କହିଛନ୍, କାଁ ବୋଲିକରି କହିଛନ୍, ପହଲା ଶୁନିନୁନ୍, ଦେଖିନୁନ୍, ସେ କାଁ ବୋଲିକରି କହିଛନ୍, ତାପରେ ଆମେ ତାହାକୁ ଆଜ୍ 13ଟା ପ୍ରଶ୍ନ ରଖମୁ। ମୋର ପ୍ରିୟ ଦର୍ଶକ ବନ୍ଧୁ, ଘରେ ଘରେ ନିର୍ବାଚିତ ପ୍ରତିନିଧିମାନେ ଜନତା ଦରବାର ବି କରୁଛନ୍, କିନ୍ତୁ ସେ ଦରବାରର ଅର୍ଥ କାଣା? ତମର ଯଦି ଦମ ଅଛେ, ମଣ୍ଡିରେ ଦରବାର କର। ତମର ଯଦି ଦମ ଅଛେ, ଚିତାଖେଇ ଗାଁକେ ଯାଇକରି ଦରବାର କର। ଗାଁ ସରକାର ସବୁବେଲେ କହୁଛେ ଯେ ଜନତାର ସରକାର। ଶୁନି ସାରିଲେ ଯେ କାଁ ବୋଲିକରି କହିଛନ୍, ଯେ ସେ କହିଛନ୍ ଯେ ଜନତା ଦରବାର ଇହାଦେର ଏମଏଲଏ ମାନେ ଘରେ ଘରେ ଲଗାଉଛନ୍, ଚିତାଖେଇକେ ଆସ। 15 ବର୍ଷର ଶାସନ ଭିତରେ ତୁମେ ହେ ଚିତାଖେଇର ସମସ୍ୟାଟା, ପାନୀୟ ଜଳର ସମସ୍ୟାଟା ଦୂରୀଭୂତ ନାଇଁ କରି ପାରଲ କେ? ତମେ 15 ବରଷ ତକ୍ ଯେନ୍ ଶାସନରେ ଥିଲ, ତୁମର ଯେନ୍ ବିଜୁ ଜନତା ଦଳର ବାହୁବଳୀ ବିଧାୟକ ଥିଲେ, ସେ କାଣା 15 ବର୍ଷର ଭିତରେ ଚିତାଖେଇ ଗାଁର ପାନୀୟ ଜଳ ସମସ୍ୟା ହଉ କି ଧାନ ମଣ୍ଡିର ସମସ୍ୟା ହଉ, ସେହି ସମାଧାନ କରି ନାଇଁ ପାରଲେ କେ ଆଜ୍ଞା? ମୋର ପ୍ରଥମ କ୍ୱେଶ୍ଚନ ରହୁଛେ। ଦ୍ୱିତୀୟ କ୍ୱେଶ୍ଚନ ହଉଛେ, ଚିତାଖେଇ ଗାଁର ସମସ୍ୟା 15 ବରଷ ଭିତରେ ଯଦି ଦୂର କରି ନାଇଁ ପାରି, ଆର୍ ଇହାଦେ ସେହି ସମସ୍ୟାକେ ଆପଣ ଉଠଉଛନ୍, ଏତ୍କି ଦିନ ତକ୍ କେନୁ ଶୁଇଥିଲେ ଆଜ୍ଞା? କେନୁ ଶୁଇଥିଲେ? ନିଜେ ନିଜକେ ଚାଷୀ ନେତା ବୋଲିକରି ଆଜ୍ ଯେନ୍ ମଣ୍ଡିର ସମସ୍ୟା ଉଖରଉଛନ୍। ନୂଆ ନୂଆ ସରକାର ଗଢ଼ବାର ଆଗରୁ ପହଲା କ୍ୟାବିନେଟ ନିଷ୍ପତ୍ତି ପାରିଥିଲା, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଚାଷୀ ମାନଙ୍କୁ 800 ଟଙ୍କା ବୋନସ ଦିଆଯିବା, ଯେନ୍ଟା କି ବିଗତ ସରକାରରେ ତାଙ୍କର ମୁଖିଆ ଆସିକରି ଆମର ସୋହେଲାର ବୀରମେଡ଼ରେ କହିଥିଲେ 100ଟା ଟଙ୍କା ବୋନସ ଦେମୁ ବୋଲି, କିନ୍ତୁ ଆଜ୍ ଦିନ ତକ୍ ସେଇ 100 ଟଙ୍କାଟା ଉଦାହରଣ ସୃଷ୍ଟି ହେଇକରି ରହିଗଲା। ଇ ଚାଷୀ ଆଜ୍ଞା, ଇ ଦଳୀୟ ଆଜ୍ଞା ଚାଷୀ ନେତା ଯେ ଅଛନ୍, ନିଜେ ନିଜକେ କଥାକଥିତ ମୁଇଁ ଯେନ୍ ଚାଷୀ ନେତା ବୋଲିକରି କହୁଥିବାର, ଇ ଆଜ୍ଞା ଜବାବ ରଖୁନ୍। ସେ ସମୟକେ ଆପଣ କାହିଁକି ମୁଡ୍ ନାଇଁ ଟେକି ପାରଲେ ଯେ 100 ଟଙ୍କା ଚାଷୀକେ ବୋନସ ଦିଆଯାଉ ବୋଲିକରି? ଗୁଟେ ଚାଷୀ ନେତା ସବୁବେଳେ ନିର୍ଦ୍ଦଳୀୟ ହେବାର କଥା, କୌଣସି ଦଳ ମତରେ ନାଇଁ ଯିବାର କଥା। ଚାଷୀ ମାନଙ୍କର ହକ୍ ଉଠାବାରଟା, ଜୟ ଯବାନ ଜୟ କିଷାନର ନାରା ଯିଏ ପ୍ରକୃତରେ ଦଉଛେ, ସେଇ ଆଜ୍ଞା ମାନଙ୍କୁ ଆମେ ସେଲ୍ୟୁଟ କରୁଛୁ। କିନ୍ତୁ ଇନ୍ତା ଆଜ୍ଞା, ଏଇ ଦଳୀୟ ଆଜ୍ଞା, ଯିଏ କି ନିର୍ବାଚନରେ ବିଜୁ ଜନତା ଦଳର ପଇସା ବାଣ୍ଟିଛନ୍, ସେଇ ଆଜ୍ଞା ଚାଷୀର ନେତା ବୋଲିକରି ଯେନ୍ ଚାଷୀ ମାନଙ୍କୁ ଠକୁଛନ୍, ଟୋଟାଲ ଆଜ୍ ପର୍ଦାଫାଶ କରବାର ଅଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, କାହାରି ଉପରେ ବ୍ୟକ୍ତିଗତ ଆମର ଆକ୍ରୋଶ ମନୋଭାବ ନାଇଁ ରହେବାର। ମୋର ପ୍ରିୟ ଦର୍ଶକ ବନ୍ଧୁ, ଦଲର ଫାଇଦା ଉଠାବାର ଲାଗି, ଦଲକେ ଫାଇଦା ପହୁଞ୍ଚାବାର ଲାଗି, ନିଜର ସତ୍ତା ଜାହିର କରବାର ଲାଗି ସେ ଆଜ୍ଞା ଆଜକା ଚାଷୀ ନେତା ହେଇଛନ୍। 4 ନମ୍ବର ପ୍ରଶ୍ନ ହଉଛେ ଆଜ୍ଞା, ଲୋକଙ୍କର ସରକାର ବୋଲି ତ ଯେନ୍ ଆଜ୍ଞା କହୁଛନ୍, ଘରେ ଘରେ ଯେନ୍ ଜନତା ଦରବାର ଲଗଉଛନ୍ ବୋଲି, 15 ବର୍ଷର ଭିତରେ ତମକୁ ଜନତା ଦରବାର ଦିନେ ଲଗେଇଛ କେଁ? ଗୁଟେ ଦିନ ତୁମର ଏମଏଲଏ ଲଗେଇଛନ୍ କେଁ? ପହେଲା ସେଥିର ଉତ୍ତର ରଖୁନ୍। ଇଟା ଜନତା ଲୋକଙ୍କର ସରକାର ଆଏ ବୋଲିକରି ହଜାର ହଜାର ଲୋକ ଯାଇକରି ତାକର ସମସ୍ୟାକେ ସମାଧାନ କରି କରି ଆଉଛନ୍। ମୁଇଁ ତ ନମନ କରୁଛେ ସେହି ନେତା ମାନକୁ, ଯେନ୍ ମାନେ ଜନତା ଦରବାର ଲଗଉଛନ୍। ଇ ଆଜ୍ଞା ବୋଧହୁଏ ଅହଙ୍କାରେ କହୁଛନ୍। ତୁମର ବିଜେଡି ଦଲର ନେତା ମାନେ ସେ ସମୟାକେ ଲୋକର ସମସ୍ୟାକେ ଆଗକେ ନେଇକରି ଦରବାର ନାଇଁ ଲଗେଇ ପାରଲେ କେଁ? ଇହାଦେ ଯେନ୍ ଦରବାର ଲଗା ହଉଛେ, ଖାଲି ଭାରତୀୟ ଜନତା ପାର୍ଟିର କର୍ମୀ ମାନେ, ନେତା ମାନେ ଯାଇକରି ତାକର ସମସ୍ୟା ରଖୁଛନ୍ କେଁ? ମୁଇଁ ଗୁଟେ ଉଦାହରଣ ସ୍କ୍ରିନ ମାଧ୍ୟମରେ ଦେଖାବାରକେ ଚାହୁଁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ବିଜୁ ଜନତା ଦଲର ସେଇ ଜଟଲା ଗାଁର ଯିଏ କି ସୁଶାନ୍ତ ଆଜ୍ଞାକର ରାଇଟ ହ୍ୟାଣ୍ଡ ବୋଲିକରି ସାବ୍ୟସ୍ତ ହଉଥିଲେ ଆମର ଏଇ ଅଞ୍ଚଳରେ, ସେହି ଆଜ୍ଞା ବି ନ୍ୟାୟ ମାଗି ଯାଇଛନ୍। ଇରାଶିଷ ଆଚାର୍ଯ୍ୟ ନିକେ ଆର୍ ଉପଯୁକ୍ତ ନ୍ୟାୟ ପାଇଛନ୍ ବାଗିର ମତେ ଯାହା ଲାଗୁଛେ, ହୃଦବୋଧ ହଉଛେ। ବିଜେଡି ଲୋକ ବି ଯାଇକରି ସେହି ଜନତା ଦରବାରକେ ଯାଉଛନ୍, ଖାଲି ବିଜେପି ଲୋକ ନାଇଁ ଯିବାର ଆଜ୍ଞା, ଖାଲି ବିଜେପି ଲୋକ ନାଇଁ ଯିବାର। ଯେନ୍ଟା 15 ବର୍ଷେ, 25 ବର୍ଷେ ଯେନ୍ ସମସ୍ୟାର ପାହାଡ଼କେ ଆପଣ ମାନେ ଥୁଇ ନେଇଛନ୍, ଉନ୍ନତି କରିଛୁ ବୋଲିକରି, ସେହି ସମସ୍ୟାର ପାହାଡ଼କେ ଗୁଟେ ବର୍ଷେ କେଭେ ଜନତା ଦରବାର ଲଗେଇ କରି ଜଣେ ସମାଧାନ କରି ନାଇଁ ପାରେ। ସେଟା ବି ସମିଆ ଲାଗବା, ତାକି ପାରବାର କଥା, ଅପେକ୍ଷା କରବାର କଥା ଆଜ୍ଞା। 5 ନମ୍ବର ପ୍ରଶ୍ନକେ ଆନମା ଆଜ୍ଞା, ଯେତେବେଲକେ ଆମର ଏଇ ଅଞ୍ଚଳରେ ଭଟଲି ନିର୍ବାଚନ ମଣ୍ଡଳୀରେ ସୁଶାନ୍ତ ଆଜ୍ଞା ଏମଏଲଏ ଥିଲେ, ଆର୍ ଇ ଆଜ୍ଞା ଯେ ଆଜ୍ କାଉଣ୍ଟର କରୁଛନ୍, ସେଇ ଆଜ୍ଞା ତାକର ପଛେ ବୁଲି ବୁଲି ରହୁଥିଲେ ଯେ ଇମାନେ ବାକି ଦଲର ଲୋକକୁ, କଂଗ୍ରେସ ହଉ କି ବିଜେପି ହଉ, ବାକି ଦଲର ଲୋକକୁ ଇଂରେଜ ବୋଲିକରି କହୁଥିଲେ, ଇଂରେଜ ବୋଲୁଥିଲେ ଆଜ୍ଞା, ଇଂରେଜ ବୋଲୁଥିଲେ। ମୋର ଦୁଇ କାନେ ମୁଇଁ ଶୁନିଛେ ଯେ ଆମର କହବାର ଅଛେ, ସବକର ସାଙ୍ଗେ ଯେନ୍ ମାନେ ମିଶୁଛନ୍, ଇହାଦେ ହେତକି ଦଳ ମତ ବିରୋଧ କରୁଥିଲେ ବି, ପାଏନ୍ ପିଇ ପିଇ ସକାଳ ପାଇଲେ ଯାହାକେ ହୁଣୁଥିଲ, ଇରାଶିଷ ଆଚାର୍ଯ୍ୟକେ ସହଲାକେ ପଶି ନାଇଁ ଦଉ ବୋଲୁଥିଲ, ଇରାଶିଷ ଆଚାର୍ଯ୍ୟକେ ତମର ପଞ୍ଚାୟତକେ ଢୁକି ନାଇଁ ଦେବାର ଯେନ୍ ଯୋଜନା ଚାଲିଥିଲା, ତାକର ଉଦାର ଚରିତ୍ର ଦେଖେଇଛନ୍ ସେ। ଆର୍ ଗୁଟେ ଷ୍ଟେଜ ସେୟାର କରିଛନ୍ ଆପଣଙ୍କର ସାଙ୍ଗେ। ଆପଣଙ୍କର 15 ବର୍ଷର ବାହୁବଳୀ ନେତା ହେ ପ୍ରକାର କାମଟେ ସୃଷ୍ଟି କରିଛନ୍ କେଁ, ସ୍କ୍ରିନ ମାଧ୍ୟମରେ ଦେଖିନନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ଆଜ୍ଞା କାଉଣ୍ଟର କରୁଛନ୍, ଜନତା ଦରବାରକେ ନିନ୍ଦା କରୁଛନ୍, ଚାଷୀ ନେତା ହେ ବୋଲିକରି ଯିଏ କହୁଛନ୍, ସେ ଆଜ୍ଞା ଆମର ଇରାଶିଷ ଆଚାର୍ଯ୍ୟ ସାଙ୍ଗେ ଗୁଟେ ଷ୍ଟେଜ ସେୟାର କରିଛନ୍ କି ନି, ଆପଣ ମାନେ ସ୍କ୍ରିନ ମାଧ୍ୟମରେ ଦେଖିନନ୍। ଯେ ଇ ଯେନ୍ କହୁଛନ୍ ଇ ଆଜ୍ଞା ଜଣକ, ଯେ ଇମାନେ ଜନତା ଦରବାର ଘରେ ଘରେ ନାଇଁ ଲଗେଇ କରି ଧାନ ମଣ୍ଡି ମାନକେ ଲଗଉନ୍ ବୋଲିକରି, ଆପଣଙ୍କର ବି ଅଧିକାର ଅଛେ। ଆପଣ କାଁ ହେଲା ଯେ ଜନତା ଦରବାର ନାଇଁ ଲଗାବା? ଆର୍ ଯଦି ଏତ୍କି ବିରୋଧ କରୁଛନ୍, ଯଦି ଆପଣଙ୍କର ଏତ୍କି ବିରୋଧ ହଉଛେ ଯେ ଜଣେକେ ହରାବାର ଲାଗି ଯଦି ଘର ଘର ପଇସା ବାଣ୍ଟି ଯାଇଛ ନିର୍ବାଚନ ସମୟକେ, ସେହି ଲୋକର ସାଙ୍ଗେ ଷ୍ଟେଜ କାହିଁକି ସେୟାର କରୁଥିଲ? ଏଥିର ବି ପ୍ରଶ୍ନର ଉତ୍ତର ଦଉନ୍। ବ୍ୟକ୍ତିଗତ ଶତ୍ରୁତା ନାଇଁ ନ ଇରାଶିଷ ସାଙ୍ଗେ ବୋଲି ସେ ଆଜ୍ଞା ମତେ ଲିଖି କରି ଦେଇଛନ୍। ଯଦି ବ୍ୟକ୍ତିଗତ ଶତ୍ରୁତା ନାଇଁ ଥେ, ତାହେଲେ ଇରାଶିଷ ଆଚାର୍ଯ୍ୟ ହାରି ଯାଉ ବୋଲିକରି ଗାଁ ଗାଁ ଯାଇକରି ଆପଣ ପ୍ରଚାର କରିଛନ୍। ଆମର ପାଖେ ଯଥେଷ୍ଟ ପ୍ରମାଣ ଅଛେ, ମୋର ପ୍ରିୟ ଦର୍ଶକ ବନ୍ଧୁ। ତୁମର ଶାସନ ବେଲକେ କହି ନଉଛେଁ ଆଜ୍ଞା, ଚାଷୀ ନେତା, କଥାକଥିତ ଚାଷୀ ନେତା ଯେନ୍ ଆଜ୍ଞା ଅଛନ୍, ସେ ଆଜ୍ଞାକୁ ମୁଇଁ କହି ନଉଛେଁ, ତୁମର ଶାସନକେ ବାର୍ଦ୍ଧକ୍ୟ ଭତ୍ତା ହଉ, ବିଧବା ଭତ୍ତା ହଉ, ଇନ୍ଦିରା ଆବାସ ଯୋଜନା ହଉ କି ଠିକା କାମ ହଉ, ତମର ଲୋକ ଛାଡ଼ିକରି ବାକି ଲୋକକୁ ଦଉଥିଲ କେଁ? ଇଭିନ୍ ଇଟା ବି ତଥ୍ୟ ଅଛେ, ବିଜୁ ଜନତା ଦଲ ଛାଡ଼ିକରି ବାକି ଲୋକକୁ ନମିନେସନ ଫିଲଅପ କରିଗଲେ ବ୍ଲକ ଅଫିସ ଭିତରେ ପିଟାନ ଦିଆ ହଉଥିଲା, ନମିନେସନ ଚିରି ନିଆ ହଉଥିଲା। ଇଟା ଫ୍ରିଡମ ଅଫ ସ୍ପିଚ ଆଏ କେଁ? ଇଟା ଗୁଟେ ନାଗରିକର ମୌଳିକ ଅଧିକାର ଆଏ କେଁ? ଆପଣ କରିଛନ୍ କି ନି ସେ କାମ? ମୁହଁ ଟେକି କରି କରୁନ୍। ଆର୍ ମୁଇଁ ମାଙ୍କୁ ଦରବାରରେ ହାତ ଧରି କରି କହୁଛେଁ, ଇଟା ପୁରାପୁରି ସତ୍ୟତା ଅଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ପୁରା ପୁରା ସତ୍ୟତା ଅଛେ। ଫ୍ରିଡମ ଅଫ ସ୍ପିଚ ତମକୁ କହବାରଟା ହେ କଥା ନାଇଁ ଫବବାର। କାଁ କରି ବେଲେ ଇହାଦେ ଆମେ ଫ୍ରିଡମ ଦେଇଛୁ ତମକୁ, ଇହାଦେ ଭାରତୀୟ ଜନତା ପାର୍ଟି ଫ୍ରିଡମ ଦେଇଛେ ବୋଲିକରି ଗୁଟେ ଷ୍ଟେଜ ସେୟାର କରଛ, ଆର୍ ଆଜ୍ ଭିଡିଓ ମାଧ୍ୟମରେ କହୁଛ, ଘରେ ଘରେ ଜନତା ଦରବାର ଲଗାବାରଟା। ମଣ୍ଡିକେ ଆସ, ଚିତାଖାଇ ଗାଁକେ ଆସ, ଆଜ୍ କହୁଛ ଏଥିର୍ ଲାଗି ଯେ ଇଟା ତମକୁ ଫ୍ରିଡମ ଅଫ ସ୍ପିଚ ଦିଆ ହେଇଛେ। କାଁ କରି ବେଲେ ଗୁଟେ ଉଦାହରଣ ମୁଇଁ ଆପଣଙ୍କୁ ସ୍କ୍ରିନ ମାଧ୍ୟମରେ ଦେଖେଇ ନଉଛେ। ହଁ। ବାବୁ। ହଁ ଦା, କିଏ କହୁଥିଲେ? ସୁଶାନ୍ତ ସିଂ କହୁଛେ, ଆର୍ ଗୁଟେ ଯୁଡ଼େ କୁଲତାକୁଣ୍ଡର କୋରାପୁଟ କେଁ। ଦାଦା ନମସ୍କାର। କାଣା ନମସ୍କାର? କାଁ କଲେ ଦାଦା? କୁଲତା ଆର୍ ଗୁଟେ ଯୁଡ଼େ ମର୍ଡର କରାବ କେଁ? କାଁ କରି ମରାସୁ ଦାଦା? କାଣା କରି ମରାତୁ, ମର୍ଡର କଲା, ଗୁଟେ ମର୍ଡର କଲା ଲୋକ ମାନେ କରୁଛେ, ଆରି କରି ଡାକୁଛୁ ପରେ। ଏଟା ଲାଷ୍ଟ ୱାର୍ଣ୍ଣିଂ ଦଉଛେ ତତେ। ଯେନ୍ ଫେସବୁକ୍ ନାଇଁ ଛାଡୁଛୁ କେଁ? ମହାଭାରତ 14 ଭାରତ ରାମାୟଣ ସରଲା। ମହାଭାରତ ମୁକଲା ଯେନ୍ତା। ଏ ଦାଦା। ଆମର ଘେଁସ ମଣ୍ଡଳର ଯେ ଇହାଦେ ଯୁବ ମୋର୍ଚ୍ଚା ସଭାପତି ଅଛନ୍, ଖାଲି ଗୁଟେ ଛୋଟିଆ ଭିଡିଓଟେ ଛାଡ଼ି ନେଇଥିଲେ ଯେ ତାକର ନେତା ଧମକ ଦେଖେଇଛନ୍, ମୃତ୍ୟୁ ଧମକ ଦେଖେଇଛନ୍। 15 ବର୍ଷର ରାମାୟଣ ମହାଭାରତ ସରଲା, ଏତକର ଦୁସରା କିଛି ଷ୍ଟାର୍ଟ ହେବା। ଆପଣ ମାନେ ଶୁଣିଲୁ। ସେଇ ଚାଷୀ ନେତାକୁ ମୁଇଁ ପଚରାବାର କେ ଚାହୁଁଛେ, ଇଟା ଆପଣଙ୍କର ଫ୍ରିଡମ ଅଫ ସ୍ପିଚ ଦେଇଥିଲେ କେ? ଇଟା ଫ୍ରିଡମ ଅଫ ସ୍ପିଚ ଦେଇଥିଲେ କେ ଯେ ଜଣେ ଯଦି ମୁହଁ ଖୁଲଲା, ତାହାକେ ମାରି ପିଟି କରି ଜେଲ ଜରିମାନା କରି କରି ଜେଲ କେ ଢୁକେଇ କରି ଆପଣ ମାନେ ମୁହଁକେ ଦବେଇ ନଉଥିଲେ, ମୁହଁ ଦବା ଯାଉଥିଲା ତାକର। କେନ୍ ପ୍ରକାରର ସ୍ୱାଧୀନତା ଅଧିକାର ଆପଣ ମାନେ ଦେଇଥିଲେ? ମାରି ପିଟି କରି ଜଟଲାର ଗାଁ ଭିତରେ ଦୁଇଟା ମାଉଜର ଧରି କରି କିନ୍ଦ୍ରାବାରଟା, ଇଟା ଫ୍ରିଡମ ଅଫ ସ୍ପିଚ ଆଏ କେ? ଇଟା ଲୋକତନ୍ତ୍ରର ହତ୍ୟା ନୁହେଁ ସେ କେ? ସେଇ ଆଜ୍ଞା, ଆପଣଙ୍କୁ ଟିକେ ଲଜ୍ଜା ଲାଗବାର କଥା, ଯେ କି ଆଜ୍ କହୁଛନ୍, କହବାରଟା ଆମର ମୌଳିକ ଅଧିକାର ଅଛେ, ସମ୍ବିଧାନ ଆମକୁ ଦେଇଛେ। ଆପଣ କେତେ ଦେଇଥିଲେ ଆଜ୍ଞା? ଭାରତୀୟ ଜନତା ପାର୍ଟି ଦେଇଛେ, ଇହାଦେ ଆପଣଙ୍କୁ ଯେ କହିପାରୁଛନ୍। ଯେ ବିଜେଡିର ବିରୋଧରେ କହୁଥିଲା, ତାହାକେ ମାରି ପିଟି କରି ଜେଲ ଜରିମାନା କରେଇଛନ୍ ଆଜ୍ଞା, ଜେଲ ଜରିମାନା କରେଇଛନ୍। କାଁ ଦୋଷ ଥିଲା ଆମର ଏମଏଲଏ ଇରାଶିଷ ଆଚାର୍ଯ୍ୟର? ସହଲାକେ ଜୟନାରାୟଣ ମିଶ୍ରକେ ଯେତେବେଲକେ ଦେଖି ଯାଇଥିଲେ, ମରଣାନ୍ତକ ଆକ୍ରମଣ କରାହେଲା। ମୋର ପ୍ରିୟ ଦର୍ଶକ ବନ୍ଧୁ, ଇଟା କାଣା ସ୍ୱାଧୀନ ଭାରତର ଗୁଟେ ନାଗରିକକେ ଇ ଅଧିକାର ଦିଆ ହେଇଛେ କେ, ଯେ ମାରି ପିଟି କରି ମୁହଁକେ ବନ୍ଦ କରିନେବ, ଜେଲ ଜରିମାନା କରାବ? ଇରାଶିଷ ଆଚାର୍ଯ୍ୟ ସାଙ୍ଗେ ମିଶିଛୁ ବୋଲିକରି ଦିନର ଦୁଇପହରେ ଆସିକରି ତମର ଏମଏଲଏ ଭାଇ ସୁବ୍ରତ ସିଂ ତାଲା ମାରିନେଲେ। ଆର୍ ଗୁଟେ ବିକାଶ ପରିଷଦ ଖୁଲିକରି ବିନାଶର ଆଖ୍ୟା ଦେଇକରି ଇ ଆଜ୍ଞାକୁ ସଭାପତି କରିଥିଲେ ଆଜ୍ଞା। ଆର୍ ମୋର୍ ଲୁଟଲା ଘରନୁ ଘର ଭଡା ନେଇକରି ଇ ଆଜ୍ଞା ବିକାଶ ପରିଷଦ ଚଲେଇକରି କେତେ ବିକାଶ କରିଛ ତାର ବି ହିସାବ ଦିଅ, ହିସାବ ଦିଅ। ଥାନା ଭିତରେ ହିସାବ ମାଗିଥିଲି, ଜନତା ହିସାବ ମାଗୁଛେ ଇହାଦେ। ସୁରେନ୍ଦ୍ର ସାୟର ଷ୍ଟାଚ୍ୟୁଟେ ବନେଇଛୁ ଖାଲି ବୋଲିଥିଲ, ସେ ତ ଅନେକ ଲୋକଙ୍କର ଯୋଗଦାନ ଅଛେ। ଘର ଲୁଟା ପଇସା ତୁ ତମେ ବିକାଶ କରବ? ଦିନର ଦୁଇପହରେ ଯେ ଘର ବନେଇଛନ୍, ଆପଣ ମାନଙ୍କୁ ଆଉର ଗୁଟେ ତଥ୍ୟ ମୁଇଁ ଦେଇ ନେବାର କେ ଚାହୁଁଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଯେତେବେଲକେ ସେ ସୁବ୍ରତ ସିଂ ଆସିକରି ଘର ଲୁଟଲେ, ଇମାନେ ବିକାଶ ପରିଷଦ 10 ମାଇଲ ବୋଲି ଗଠନ କରାଗଲା। 6 ମାସ ପରେ ମୋର ବାପାଙ୍କର ଦେହାନ୍ତ ହେଲା। ସେହି ସମୟରେ ବି ଇ ଆଜ୍ଞାକୁ ମୋର ବାପାର ମଲା ହଜଲା କାର୍ଡ ଦିଆ ହେଇଥିଲା, ଆର୍ ଘରକେ ଆଇଥିଲେ। ଆମେ ଭାଇ ଦେଇର ସମ୍ମାନ ସବୁବେଲେ ଦେଇଛୁ, କିନ୍ତୁ ପିଠ ପଛେ ଛୁରା ଖୋପବାର କାମ ଇ ଆଜ୍ଞାଟା କରିଛନ୍। ତାକର ବିବେକ ଟିକେ ବି ବାଧା ଦେଇ ନାଇଁ ପାରଲା ଯେ ସରକାରୀ ଜାଗା ତ ଯଦି ଘରର ନିର୍ମାଣ ହେଇଛେ, ସେହି ଜାଗାରେ ଆର୍ ଜଣେ ଢାବା ଦେଇଛନ୍, ଆର୍ ଜଣେ ଢାବା ଦେଇଛନ୍, ତାକରନୁ ଭଡା ଅସୁଲ କରୁଥିଲ କେ, କାଁ କରି ନାଇଁ କଲ ସେ ବିଜେଡି ପାର୍ଟିର? ଆଉର ଜଣେ ମାଂସ କାଟୁଛନ୍, ସେନୁ ମଟନ ସପ୍ ଦେଇଛନ୍, ସେ ତାକରନୁ କାଁ ହେଲା ଯେ ଭଡା ଅସୁଲ କରା ନାଇଁ ହେଲା? କାଁ କରି ବେଲେ ସେ ବିଜୁ ଜନତା ଦଲର ଆଗଧାଡ଼ିର ଲୋଗନ୍। ଯେନ୍ ଲୋକ ବିଜେଡିକେ ସମର୍ଥନ ନାଇଁ କଲା, ତାର ଘର ଲୁଟି କରି, ମାରି ପିଟି କରି ତାର ଆବାଜ ଦବା ଦଉଥିଲା। ଇଟା କାଣା ଗୁଟେ ନାଗରିକର ସ୍ୱାଧୀନ ଅଧିକାର କ୍ଷୁଣ୍ଣ ନାଇଁ ହଉଥେ କେ? ଇଟା କାଣା ନାଇଁ ହଉଥେ କେ? ଆପଣ ମାନେ କହୁଛନ୍ ଇହାଦେ ସେ କଥା, ନିଜକେ ଟିକେ ଲାଜ ଲାଗବାର କଥା ଯେ ଫ୍ରିଡମ ଅଫ ସ୍ପିଚ ଅଛେ, ଗୁଟେ ନାଗରିକର ମୌଳିକ ଅଧିକାର ଅଛେ ବୋଲିକରି। ଘର ଲୁଟା ପଇସା ତ ବିକାଶ କରଲା ଚାଷୀ ନେତା। ଯେନ୍ ଘର ଲୁଟା ପୁଟା ହେଇଥିଲା, କାହିଁ ଗଲା ତୁମର ବିକାଶ ପରିଷଦ? ଶୁଇ ପଡଲ ଇହାଦେ। ମୂଳରୁ କାହିଁ ଚାଷୀ ସଂଗଠନ କରି ନାଇଁ ପାରଲ? ମୁଇଁ ପ୍ରଶ୍ନ କରବାର କେ ଯାଉଛେ ସେଇ ଚାଷୀ ନେତା ଆଜ୍ଞାକୁ, ବାକି ଲୋକକୁ ନାଇଁ କହେବାର ଆଜ୍ଞା, ଏଇ ଆଜ୍ଞାକୁ କହୁଛେ, କେହି ଦିକେ ନାଇଁ ନେବେ। ଇ ଆଜ୍ଞାକର ଦର୍ପଣ ଦେଖାବାର ଅଛେ ଆଜକା ସାମନାନୁ ଯେ ଇ ଆଜ୍ଞା କାଣା କରିଛନ୍ ନିଜେ। କାଦୋ ଭିତରେ ଦଲଦଲିନୁ ବୁଡଲା ଲୋକ, ଯେ କାଚର ମହଲ ବନେଇଛନ୍, ସେ ଦୁସରା ଲୋକର ଘରକେ ପଥର ନାଇଁ ଫିକେ ଆଜ୍ଞା। ଇ କଥା ସବୁବେଲେ ମନେ ରଖବେ। ଯଦି ମନୁଷ୍ୟର ଦରବାରରେ କ୍ଷମା ପାଇବେ, ଉପରେ ଧର୍ମ ଦରବାର ଅଛେ, ବେମାର ସେମାର ହେଇକରି ହେନ୍ତେଇ ଧର୍ମ ହିସାବ ଦେବା, ତାର ଲାଠି କେଭେ ନାଇଁ ଗର୍ଜେ, କିନ୍ତୁ ମନୁଷ୍ୟ ତଲି ତଲାନ ଧେଇବା। ଇ ଘର ଲୁଟା ପଇସା ତ ବିକାଶ କରବାରଟା ବିକାଶ ବୋଲା ଯାଏସି କେଁ? ପଦେ କହି ପାଇଛ କେଁ ତମର ନେତାକେ ଯେ ସରକାରୀ ଜାଗା ଥୁ ଯଦି ଘର ଆନମା ସବକରଟା ଆନା ଯାଉ, ଆର୍ ଘର ଲୁଟା ପଇସା ତ ପ୍ରତ୍ୟେକ ମାସ 4500 ଟଙ୍କା ଦେଇଛନ୍ 4 ବରଷ ତକ, ମୋର ପ୍ରିୟ ଦର୍ଶକ ବନ୍ଧୁ, ଆର୍ କୌଣସି ପ୍ରକାରର ବିକାଶ କାମ ନାଇଁ କରି, ନାଇଁ କରି। ତାର ବାହାରେ ଶୁନୁନ୍, ଇ ଆଜ୍ଞା କି ଆନଜେ, ଇ ଆଜ୍ଞାକର ବାବଦରେ ମୁଇଁ ଦୁଇ ପଦ ଆପଣମାନଙ୍କର ସାମ୍ନାରେ ରଖି ନଉଛେଁ, ଆର୍ ଉତ୍ତର ବି ମାଗୁଛେଁ ଇ ଆଜ୍ଞାକୁ। ଦୁଇ ଦୁଇ ଥରର ଜିଲ୍ଲା ପରିଷଦ, ଦୁଇ ଥର ଜିତିଛନ୍ ଆଜ୍ଞା, ଦୁଇ ଥର ସରପଞ୍ଚ ହେଇଛନ୍, ଦୁଇ ଥର ତିନି ଥର ଗ୍ରାନଗୁଲାର ସଭାପତି, ବର୍ତ୍ତମାନ ବି ଗ୍ରାନଗୁଲାର ଗୁଟେ ସଭାପତି ଆସନରେ ବସିଛନ୍, ଗୁଟେ ଲାଭଦାୟକ ପଦବୀରେ ବସିଛନ୍। ଆର୍ କଥା ଏଇଟା ମୁଖ୍ୟ କଥା ହଉଛେ ଆଜ୍ଞା, ବହୁଜନ ସମାଜ ପାର୍ଟିର ଯେତେବେଲକେ ଏମଏଲଏ ଟିକେଟ ଦିଆଗଲା ଭଟଲି ନିର୍ବାଚନ ମଣ୍ଡଳୀରେ, ଇ ଆଜ୍ଞା ଜଣକ ବିଏସପିରୁ ଏମଏଲଏ କ୍ୟାଣ୍ଡିଡେଟ ହେଇକରି ଉଠିଥିଲେ। ଇଏ ପଦବୀର ଲାଳାୟିତ ଲୋକ, ଇଏ ସବୁବେଲେ ତାହାକୁ ପଦବୀ ଦରକାର। ସରକଣ୍ଡାନୁ 10 ମାଇଲର ଦୂରତା ହଉଛେ ମାତ୍ର 5 କିଲୋମିଟର, କିନ୍ତୁ କେନ୍ ପ୍ରକାରର ଅସହ୍ୟ ଯନ୍ତ୍ରଣା ସେନୁ ହେଲା, କେନ୍ ପରିସ୍ଥିତି ସୃଷ୍ଟି ହେଲା, ସେଟା ଭଗବାନ ବୁଝବେ। ଦୈବୀ ଦରବାରରେ ବିଚାର ହେବା। ଲାଖ ଲାଖ ଟଙ୍କାର ବାଟେ ଇନୁ ଲୋନ ଆନିଛେ ବୋଲଛନ୍, କମ୍ପ୍ଲେକ୍ସ ନିର୍ମାଣ କରି କରି, ଘର ଘାଟ କରି କରି 10 ମାଇଲ ଛକେ ରହେବାରଟା କାଏଁଥିର୍ ଲାଗି ରହିଛନ୍ ଇ ପଦବୀର ଲାଲାୟିତ ଲୋକ ଆଜ୍ଞା? ଇଟା ବି ସମାଜ ଉତ୍ତର ମାଗୁଛେ, ଇଟା ବି ସମାଜ ଉତ୍ତର ମାଗୁଛେ ଯେ ଗୁଟେ ଗ୍ୟାଙ୍ଗ ସୃଷ୍ଟି କରି କରି, ଲୁଟପାଟ କରି କରି ଆପଣ ଯେନ୍ ଫ୍ରିଡମ ଅଫ ସ୍ପିଚ ବୋଲି କରି କହୁଛନ୍, ଇଟା ଟିକେ ନାଇଁ ଫବବାର ତମକୁ ଲଜ୍ଜାର ବିଷୟ, ଲଜ୍ଜା ଲାଗବାର କଥା। ଯେ ଆଉର ଗୁଟେ କଥା ଆପଣମାନେ କହୁନ୍, ଆପଣଙ୍କର ସରକାର ଅମଲରେ ଗୋରୁ ବେପାର କରୁଥିଲେ କି ନି ଆପଣଙ୍କର ନେତା ମାନେ? ବାଇଲ ଚୋରି କରୁଥିଲେ କି ନି? ଖଣି ଚୋରି କରୁଥିଲେ କି ନି? ପାଣି ଚୋରି କରୁଥିଲେ କି ନି? ଯେ ଯେନ୍ତୁ ସେତୁ ପ୍ରତି ଉତ୍ତର ଦେଲା କି ପ୍ରତିବାଦ କଲା, ତାହାକେ ମାରି ପିଟି କରି ଜେଲ ଜରିମାନା ଦେଇକରି ଦବେଇ ନଉଥିଲେ। ଏଇ କଥାର ପୁରା ପୁରା ସତ୍ୟତା ଅଛେ। ଧର୍ମ ଦରବାରରେ ବସିକରି ମୁଇଁ କହୁଛେ ଆଜ୍ଞା। ଆର୍ ସେହି ପାର୍ଟିକେ ସମର୍ଥନ କରି କରି ଆଗଧାଡ଼ିର ନେତା ଏଇ ଗୁଛେ ଆଜ୍ଞା, ଦିନେ ବି ତ ଆପଣମାନେ ଜନତା ଦରବାର ଲଗାଇ ନାଇଁ ପାରି, ଜନତାକର ହିତ ସାଧନ କରି ନାଇଁ ପାରି। ଆପଣ ଆଜକା ଖୁଲ୍ଲମ ଖୁଲ୍ଲା ବିଜେଡିକେ ନଙ୍ଗଲା କରିଛନ୍, ବିଜୁ ଜନତା ଦଲକେ ନଙ୍ଗଲା କରିଛନ୍ ଯେ ଚିତାଖାଇ ଗାଁର ସମସ୍ୟା, ପାନୀୟ ଜଳର ସମସ୍ୟା ହଉ କି ଧାନ ମଣ୍ଡିର ସମସ୍ୟା ହଉ, ଆପଣ 25 ବର୍ଷର ଭିତରେ କୌଣସି କାମ ତାହେଲେ ନାଇଁ କରି ଆପଣ ସିଧାସଳଖ କହୁଛନ୍, ମୁଇଁ ନାଇଁ କହେବାର ଆଜ୍ଞା। ଯେହେତୁ ଇନକେ ଆସ, ଜନତା ଦରବାର କର। ଆରେ ଜନତା ଦରବାର ଭଟଲିରେ ବି ହଉଛେ, ଘେଁସରେ ବି ହଉଛେ, ସହେଲାରେ ବି ହଉଛେ, ନିକଟ ଭବିଷ୍ୟତରେ 10 ମାଇଲରେ ବି ହେବା। ଆର୍ ଦରକାର ପଡ଼ଲେ ଆପଣଙ୍କର ଗାଁର ଯଦି ଅସୁବିଧା ଅଛେ, ଆପଣଙ୍କର ଗାଁରେ ବି ଜନତା ଦରବାର ଲଗା ହେବା, ଲୋକଙ୍କର ସମସ୍ୟା ଦୂରୀଭୂତ ହଉ। ଚାଷୀ ନେତା, ଆପଣ ଚାଷୀ ନେତା ଗୁଟେ ଦଲକେ ସପୋର୍ଟ କରି କରି ଗୁଟେ ଦଲକେ ଫାଇଦା ଉଠାବାର ଚକ୍କରରେ ଚାଷୀ ନେତା ବୋଲିକରି ନିଜର ରାଜନୀତି ଇତିହାସର ଦବଦବୀ ସୃଷ୍ଟି କରବାରକେ ନିଜେ ନିଜକେ ଗୁଟେ କଥାକଥିତ ଲାଭଦାୟକ ଗୁଟେ ବ୍ୟବସାୟରେ ଥାଇକରି ଆପଣ ନିଜକେ ନେତା ବୋଲିକରି କହେବାରଟା ଇଟା ଯୁକ୍ତିଯୁକ୍ତ ନୁହେଁସେ ଆଜ୍ଞା। ଆପଣ ଜଣେ ସିଆନ ସୁଜନ ପୁରଖା ଲୋକ। ସିଧାସଳଖ କଥା କହେବାରକେ ଅଛେ ଆଜ୍ଞା, ଇ ତାକର ଅମଲକେ ଇ ଆଜ୍ଞା ମାନେ ଯେନ୍ ପ୍ରକାରର ଗୁଣ୍ଡାଗର୍ଦି କରୁଥିଲେ, ଇ ଆଜ୍ଞା ଆଉର ଗୁଟେ କାମ କରିଛନ୍। ଶ୍ରୀଗିଡ଼ା ପଞ୍ଚାୟତର ମାର୍କେଟ କମ୍ପ୍ଲେକ୍ସ ଯେନ୍ଟା ସରକାରୀଟା ନିର୍ମାଣ ହେଇଛେ, ସେହି ଜାଗାରେ ତାକର ଅର୍ଡରରେ ଦୁସରା ଗାଁର ଲୋକକୁ ଏମାନେ ଜାଗା ଦେଇଛନ୍, ଦୁଦି ଲୋକକୁ। ଆଜ୍ଞା, ମୁଇଁ ଫୋନ କରିଥିଲି ଆଜ୍ଞାକୁ ଯେ ସରକଣ୍ଡାର ମାର୍କେଟ କମ୍ପ୍ଲେକ୍ସରେ ବିଶିପାଲିର ପିଲା ଗୁଟେକେ ଜାଗା ଦେଇ ପାରବ କେଁ? ସେ ଆଜ୍ଞା ଉତ୍ତର ଦେଇଥିଲେ, ଏଇଟା ଅସମ୍ଭବ କଥା। କେନ୍ ଅଧିକାରରେ ଆପଣ ଦେଇଛନ୍ ଦୁଦି ଖଣ୍ଡ ଗାଁର ଲୋକକୁ, ପର ଗାଁର ଲୋକକୁ, ଯେନ୍ଟା କି ଶ୍ରୀଗିଡ଼ା ପଞ୍ଚାୟତର ଯେନ୍ଟା ମ୍ୟାନୁଆଲ କହୁଛେ, ସେହି ପଞ୍ଚାୟତର ଲୋକକୁ ଫାର୍ଷ୍ଟ ପ୍ରାୟୋରିଟି ଦେବାର କଥା। ଆପଣ କାହାର ଦମେ, କେନ୍ ବାହୁବଲୀର ଦମେ ଆପଣ ସେହି ଜାଗାରେ ଭଡ଼ା ଦେଇଛନ୍ ଆର୍ ଆସିକରି ଆପଣଙ୍କର ରୋଡ ରହେଲା କାହିଁ, ଇଆଡ଼କେ ଆସିକରି ଗୁଟେ ଗ୍ୟାଙ୍ଗ ଜମେଇ କରି ସେହି ଜାଗାରେ ଆପଣ ରାଜନୀତି କରୁଛନ୍। ଗୁଟେ ସେଫ୍ଟି ଜୋନ୍ ନେଇଛନ୍ ଆଜ୍ଞା। ଇଏ ଚାଷୀ ନେତା ବୋଲିକରି ଇହାଦେ ଗୁଟେ ମହାପୁରୁଷର ନାଁରେ ଏମାନେ ଚାଷୀ ସଂଗଠନ ଖୁଲିଛନ୍। ଆର୍ ଆପଣ ମାନେ ଯାଉନ୍, ଆମେ ଜୁହାର କରମୁ, ଧନ୍ୟବାଦ ଦେମୁ ଯେ ଚାଷୀ ମାନଙ୍କର ପ୍ରକୃତ ସମସ୍ୟାଟା ଉଠା ହଉ, କିନ୍ତୁ ଦଳୀୟ ଭିତ୍ତିକରେ ନୁହେଁ। ଆପଣ ମାନେ ସ୍ୱାଧୀନ ଚିନ୍ତାଧାରା ନଉନ୍ ଆର୍ ଯୋନ୍ ଚାଷୀ ମାନଙ୍କର ସମସ୍ୟା ରଖୁନ୍, କାଁ କରି ଜୟ ଯବାନ ଆର୍ ଜୟ କିଷାନ ଯେନ୍ ବୋଲସନ୍, ପ୍ରକୃତରେ ସେହି କଥାର ସତ୍ୟତା ପ୍ରତିପାଦନ କରୁନ୍। ଇ ପିସି ଖିଆ ସିଷ୍ଟମ, ପିସି ଖିଆ ସିଷ୍ଟମ କଥା ଯଦି ଆର୍ ଟିକେ ଆଗକେ ଉଚରାମି, ଏତେ ମୋର୍ ପାଖେ ପ୍ରମାଣ ଅଛେ, ଠାଣେ ଠାଣେ ଆପଣଙ୍କୁ ନଙ୍ଗଲା କରବାର ମୋର ହେତକି ହେସିୟତ ରଖୁଛେ ଆଜ୍ଞା। ଘରଲୁଟା ପଇସା ତ ବିକାଶ କରଲା ଲୋକ ତମେ ଚାଷୀ ନେତା ନିଜେ ନିଜକେ କହି ନାଇଁ ପାର। ତମେ କେଭେ ଲୋକଙ୍କର ହିତ ସାଧନ କରି ନାଇଁ ପାର। ଯେନ୍ ଲୋକକେ ସମର୍ଥନ କରୁଛ, ସେହି ଲୋକ କାଣା ଜଟଲାର ଗାଁ ଖୁଲି ମଜା, ଗାଁ ଖୁଲି ମାଉଜର ନେ କିନରଉଥେ, ଜଟଲାର ପିଲା ଗୁଟେକେ ନେ ପିଟି କେ, କିଏ ଗୁଟେ ଫେସବୁକ ତ ଛାଡ଼ି ନେଲେ ଧମକ ନେ ଦଉଥେ କେ? ବାଲି, ଖଣି, ପାଣି, ପବନ ସବୁ ଚୁରାଲେ ତମର ନେତା ମାନେ ଧାକ ଧପାନ ଦେଖେଇ କରି ଦିନର ଦୁଇ ପହରେ ଘର ଲୁଟି କରି କାହାକେ ନାଇଁ ପିଟି ତମେ? ଅନ୍ୟ ପାର୍ଟିର କାହାକେ ନାଇଁ ପିଟି ତମର ନେତା ମାନେ, ସୌରୀ, ବାରେଗିରା, ଶିଶାଚାର୍ଯ୍ୟ ନୁ ନେଇକରି କାହାକେ ନାଇଁ ପିଟି। କିନ୍ତୁ ସେହି ଲୋକମାନେ ଆଜ୍ ଦିନ ତକ ତାକର ସରକାର ଆଇଲା ପରେ ବି ତମକୁ ହାତ ଲଗେଇଛନ୍ କେ? ଇମାନେ ଦେଇଛନ୍ ସ୍ୱାଧୀନତା, ଇମାନେ ଦେଇଛନ୍ ପ୍ରକୃତରେ ଫ୍ରିଡମ ଅଫ ସ୍ପିଚ କହେବାର ଆପଣଙ୍କର ବି ହକ୍ ଅଛେ, କିନ୍ତୁ ଆପଣଙ୍କର ସରକାର ବେଲକେ ଫ୍ରିଡମ ଅଫ ସ୍ପିଚ ବୋଲିକରି ୱାର୍ଡ ନାଇଁ ଥାଇ, ଆର୍ ଇଟା ଆପଣଙ୍କୁ ନାଇଁ ଫବବାର ଆଜ୍ଞା। ଲଢ଼ବାର ଯଦି ଅଛେ, ଭଲ କରି ୱାଇଣ୍ଡ କରି ତଥ୍ୟ ଭିତ୍ତିକ ଆଧାରରେ କହୁନ୍, ଚାଷୀ ମାନଙ୍କର ଉନ୍ନତି ସାଧିତ କରୁନ୍। ଆପଣ ପରିଣତ ବୟସକେ ଆଇଲେନ, ଭଗବାନ ଉପରେ ଅଛେ, ଧର୍ମ ଦରବାରକେ ଡରି କରି ରହୁନ୍, ଧର୍ମର ବାଡ଼ି ନାଇଁ କରଜେ ଆଜ୍ଞା। ଆରେ ମନୁଷର କୋର୍ଟକେ ବିଶ୍ୱାସ ନାଇନ। ଯଦି ଆପଣ ଭଲ କରିଥିବେ, ନିଶ୍ଚିତ ଭଲ ପାଇବେ, ଆର୍ ଯଦି ଖରାପ କାମ କରିକରି ନେତା ସାବ୍ୟସ୍ତ କରି ହଉଛନ୍, ଇଟା ବୁଡ଼ଲା ଗୋଡ଼ ତଲକେ ତଲକେ ଆଜ୍ଞା। ଆର୍ ଇ ତାକର ସବୁ ଦେଖି ସାରିଲା ପରେ ଦର୍ଶକ ବନ୍ଧୁ ମାନେ, ଆପଣ ମାନେ ବିଚାର କରବେ ଯେ ପ୍ରକୃତରେ ସତ୍ୟାସତ୍ୟ ହିସାବେ ଜଣେ ଚାଷୀଙ୍କର ହିତ ଚାହୁଁଥିବାର ନେତା ଆନ୍ କି ଦଳୀୟ ନେତା ଆନ୍, ଆପଣ ମାନଙ୍କର ବିଚାର ରହେଲା ଆଜ୍ଞା। ଜୟ ଶ୍ରୀ ରାମ।